ମୋର୍ ନାଁ ସତବାବୁ ଏ। ମୁଁ ବରଗଡ଼ ଜିଲ୍ଲା, ବେଡ଼ାନୀ ଡିଷ୍ଟ୍ରିକ୍ଟ, ପପଙ୍ଗା ପଞ୍ଚାୟତର ଏକଫୁଟା ଗ୍ରାମରେ ଆମର୍ ବାସସ୍ଥଳ। ଆମର୍ ଘରେ ମୁଇଁ ତ ଆମର୍ ବାପା ଘର ସାଙ୍ଗେ ନାଇଁ, ଆମର୍ ଦାଦା ଘରର ସାଙ୍ଗେ ରହେସିଁ। ଆମର୍ ଦାଦା ଘରେ, ଆମର୍ ବାପା ଘରେ, ଆମର୍ ଭାଇ ଘରେ ବି ଚାଷ୍ ହିଁ କରସୁଁ। ଆରୁ ଆମେ ଦୀର୍ଘ 25 ବରଷ ହେଲାନ ଆମେ ଚାଷ୍ ହିଁ କରୁଛୁଁ। ଖେତ୍ ମେ ଯେନ୍ ଚକଡ଼ା ଲାଗୁଛନ୍, ସେଥିର୍ ଲାଗି ବଞ୍ଚାବାର୍ ଲାଗି PI କମ୍ପାନୀର ଅସିନ୍ ବୋଲି ଗୁଟେ ଔଷଧ ବାହାରିଛେ, ହେଟା ଦଉଛୁଁ, ଭଲ୍ ରେଜଲ୍ଟ ଅଛେ ସେଥିର୍। ଚକଡ଼ା ଔଷଧ ଯେନ୍ କରୁଛୁଁ, ସେଟା ଆଡଭାନ୍ସ ଷ୍ଟେଜ୍ ଉପରେ ଦେସୁଁ। ଚକଡ଼ା ନାଇଁ ଲାଗବାର୍ ଆଗରୁ ଆଡଭାନ୍ସ ଷ୍ଟେଜ୍ ଉପରେ ଦେସୁଁ। ସେଟା ଭଲ୍ ରେଜଲ୍ଟ ଅଛେ ଆଇନ୍ ଏତ୍କି ଦିନ୍ ଯାକ ବି। ଆଉ ପ୍ରୋବ୍ଲେମ୍ ତ କିଛି ନାଇଁନ ଔଷଧ ଉପରେ। ଔଷଧ ପ୍ରୟୋଗ କଲେ ସେଟା ହାରାହାରି ଆମର୍ ବନେ ଦିନ୍ ଲାଷ୍ଟିଂ କରସି। ଲାଷ୍ଟିଂ ବଲେ ଭଲ୍ କଣ୍ଟ୍ରୋଲ୍ ଅଛେ ତ, ଏତ୍କି ଦିନ୍ ଯାକ ଆମେ ଦେଇ ବସଲୁନ, ଅସିନ୍ର ଭଲ୍ ରେଜଲ୍ଟ ଅଛେ। ଚକଡ଼ା ତ କଣ୍ଟ୍ରୋଲ୍ ହଉଛନ୍, ତାର୍ ପରେ ଆମର୍ ଫସଲ୍ ବି ଭଲ୍ ଗ୍ରୋଥ୍ ହେଇକିରି ଦିଶୁଛେ। ଆଉ ଆଦାୟ ବି ସେଥିର୍ଲାଗି ଚକଡ଼ା ନାଇଁ ଲାଗବାର୍ ଯେ ଆଦାୟ ବି ଅତକା ହଉଛେ। ବାକି ପ୍ରଡ଼କ୍ଟଟା ଯେନ୍ ହଉଛେ, 4-5 ବୁଲ୍ ଲେଖା ମାରବାର୍ ପଡୁଛେ, କଣ୍ଟ୍ରୋଲ୍ ବି ଭଲ୍ ନାଇଁ ହେବାର୍। ସେଥିର୍ଲାଗି ଆମକୁ ଅସୁବିଧା ହଉଛେ, 4-5 ବୁଲ୍ ଲେବର୍ ପ୍ରୋବ୍ଲେମ୍ ବି ହଉଛେ। ଇଟା ଯେନ୍ଟା ହଉଛେ, ଅସିନ୍ ବୁଲେ ମାରଲେ ଭଲ୍ କଣ୍ଟ୍ରୋଲ୍ ରହୁଛେ, ଆଉ ରିଜଲ୍ଟଟା ବି ଭଲ୍ ଅଛେ। ମୁଇଁ ଅସିନ୍ ମାରିକି ଲାଭ୍ ପାଇଛେଁ। ମୋର୍ ଚାଷୀ ଭାଇମାନଙ୍କୁ ବି କହୁଛେଁ ଯେ ଅସିନ୍ ପ୍ରୟୋଗ କରନ୍ ଆର୍ ଭଲ୍ ଲାଭ୍ ପାଉନ୍ ଆରୁ ଚକଡ଼ାକେ କଣ୍ଟ୍ରୋଲ୍ କରି ରଖନ୍ ବୋଲି ମୁଇଁ କହୁଛେଁ। ମୁଇଁ ପହେଲା PI କମ୍ପାନୀକେ ଦେବାର୍ ଲାଗି ଚାହୁଁଛେଁ। କାଁ ହେଲା କି ଏଡ଼କି ଭଲ୍ ମେଡ଼ିସିନ୍ଟେ ଉତରେଇଛନ୍ ଆର୍ ଉତରେଇକିରି ଆମର୍ ଜାଗାକେ ଯେନ୍ ପହଞ୍ଚେଇଛନ୍, ଆମର୍ ଦାଦା ଘରକୁ ବି ମୁଇଁ ବହୁତ ବହୁତ ଧନ୍ୟବାଦ ଦେବାର୍ ଲାଗି ଚାହୁଁଛେଁ। କାଁ ହେଲା କି ସେ ଟାଇମ୍କେ ଆମକୁ ମେଡ଼ିସିନ୍ ଆନିକିରି ପହଞ୍ଚଉଛନ୍ ଆର୍ ଆମକୁ ୟୁଜ୍ କରବାର୍ ଲାଗି ଦଉଛନ୍ ଯେ ଭଲ୍ ଭଲ୍ ଇଟା କରୁଛନ୍।